ହ୍ୟାଲୋ ଦୋସ୍ତ, ଆପଣମାନକେ ଦେଖାବାର୍ ଲାଗି ଯାଉଛେଁ ଜାମୁଟ ମାର୍କେଟ ଷ୍ଟଲ୍ ରେ ଗାଡ଼ି ଗ୍ୟାରେଜ୍ କାମ୍ ହୁଏ ଆଉ ଚାର୍ ଚକିଆ ସବୁ ରିପେୟାରିଂ ଇ ଜାଗାରେ ହେଇଥାଏ। ଆପଣମାନେ ଯାହାକେ ଦରକାର ସେମାନେ ଆସିପାରବେ ଆଉ ଇ ଜାଗାରେ ବନେଇ ପାରବେ। ହ୍ୟାଲୋ, ଦେଖ ଗାଡ଼ି କେନ୍ତା ତିଆର୍ କରାଯାଉଛି। ଆପଣମାନକେ ମୁଇଁ ଦେଖେଇ ଦଉଛେଁ କେନ୍ତା ହିସାବେ ଇ ଗାଡ଼ି ଇଟା ଝୋଲେ ମରା ହଉଛେ ଆଉ ରିପେୟାରିଂ କରାହଉଛେ। ଆପଣମାନେ ଟିକେ ଦେଖୁନ୍ ଆଉ ଆପଣମାନେ ଯାହାର କିଛି ବି ଗାଡ଼ି ଫାଡ଼ି ସଜାବାର୍ ଅଛେ ବୋଇଲେ ଆପଣମାନେ ଇ ଜାଗାକେ ଆସବେ ଆଉ ଆପଣମାନକେ ଭଲସେ ଇ ଜାଗାରେ ସଜା ହଉଛେ। ଦେଖୁନ୍ କେନ୍ତା ସବୁ ଝୋଲେ ମରା ହେଇଛେ, କେନ୍ତା ହିସାବେ ଏଇଟା ତିଆର୍ କରା ହଉଛେ। ଦେଖୁନ୍, ଆପଣମାନକେ ଟିକେ ଦେଖେଇ ଦଉଛେଁ, ଦେଖୁନ୍ ଟିକେ, ଦେଖୁନ୍। ଇ ଜାଗାରେ ରିପେୟାରିଂ ହୁଏ, ବଡି କାମ ହୁଏ, ଚାର୍ ଚକିଆ। ଆଉ ଇ ନମ୍ବର ଦିଆ ହେଇଛେ, ଆପଣମାନେ ଦେଖିକରି ଇ ନମ୍ବରରେ କଲ୍ କରବେ ଆର୍ ଆପଣମାନର ଯେ କାମ ଅଛେ ଆପଣମାନେ ଜଣାବେ।